ମିଠା ମେକରରେ ମୁଇଁ ଆଜି ଗୁଟେ ଆପଣକେ ଏନ୍ତା ରେସିପିଟେ ବତାବି, ଯାହାକେ ଖାଇକରି ଆପଣକେ ମଜା ଲାଗିଯିବା। ଭିଡିଓଟାକେ ଫୁଲ ୱାଚ୍ କରବେ, ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଜରୁର ଲାଇକ୍ କରିଦେବେ। ଇନେ ମିଠା ମେକାର ରେସିପିକେ ବନାବାର ଲାଗି ମୁଇଁ ଦୁଇଟା ମେକା ନେଇଯାଇଛେଁ, ତାର ମଞ୍ଜିକେ ମୁଇଁ ବାହାର କରିଛେଁ ଆଉ ତାକେ ଧୁଇ ଦେଇଛେଁ ଆଉ ଗୁଟେ ଜାଲିରେ ମୁଇଁ ତାକେ ଛାଣି କରି ନେଇଥିଲି। ଆପଣ ମିଠା ମେକା ଜାଗାରେ ଆପଣ ଦେଶୀ ମେକା ବି ନେଇକରି ଆପଣ ଏଇ ରେସିପିକେ ବନେଇ ପାରବେ। ଏବେ ଇନେ ମୁଇଁ ଗୋଟେ ପିଆଜ ନଉଛେଁ, ପିଆଜକେ ଆମେ କାଟିଦେମା ଛୋଟ ଛୋଟ କରି କରି। ଆଉ ଇନେ ଯେନ୍ ପିଆଜର କନ୍ଦାଟା ଅଛେ, ମାନେ କି ଉପର ଯେନ୍ ପାର୍ଟଟା ଅଛେ, ସେଟାକେ ଆପଣ କାଟି କରି ବାହାର କରିଦେବେ। ଏବେ ଆମେ ତାର ଛୋଟ ଛୋଟ କଟିଂ କରିଦେମା। ସାଙ୍ଗମାନେ, ଯଦି ଆଜିର ମୋର ରେସିପି ଯଦି ଭଲ୍ ଲାଗୁଥିବା, ହେଲେ ଭିଡିଓଟାକେ ଜରୁର ଲାଇକ୍ କରିଦେବେ। ଆଉ ଯଦି ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍, ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଆଉ ଏନ୍ତା ନୂଆ ନୂଆ ଭିଡିଓର ନୋଟିଫିକେସନ ପାଇବାର ଲାଗି ସାଇଡରେ ଥିବା ବେଲ୍ ଆଇକନକେ ବି ପ୍ରେସ୍ କରିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ କେତେ ଛୋଟ ଛୋଟ ଆକାରରେ କାଟୁଛେଁ। ଇନେ ପିଆଜକେ ଆପଣ କମ୍ ବେଶୀ ବି କରିପାରବେ। ମୁଇଁ ଇନେ ମିଡିୟମ ସାଇଜର ପିଆଜ ନେଇଛେଁ। ଆଉ ଇନେ ଦେଖିପାରୁଥିବେ, ମୁଇଁ ଯେନ୍ତା କାଟି ଦଉଛେଁ ପିଆଜକେ, ଆପଣ ସେଇ ଭଳିଆ ଆପଣ କାଟି କରି ଦେଇପାରବେ। ଇଥିରେ ଆପଣ ଟମାଟର ବି ଦେଇପାରବେ, କିନ୍ତୁ ଖାଲି ମୁଇଁ ଆଜି ପିଆଜରେ ମୁଇଁ ଆପଣକେ ବତାବି ଇ ରେସିପିକେ। ବହୁତ ବଢ଼ିଆ ଟେଷ୍ଟି ଲାଗ୍ସି, ଛୁଆମାନକେ ବି ବହୁତ ବଢ଼ିଆ ଲାଗ୍ବା। ଆଉ ଇନେ ଆପଣ ଦେଖିପାରୁଥିବେ, ମୁଇଁ ସବୁ ପିଆଜକେ କାଟି କରି ରେଡି କରିଦେଇଛେଁ। ଏବେ ଆମେ ତାକେ ଗୋଟେ ପ୍ଲେଟରେ ବାହାର କରିଦେମା। ତ ଇନେ ଦେଖିପାରୁଥିବେ, ପିଆଜ ଆମର ରେଡି ହେଇଯାଇଛେ। ପିଆଜକେ ଏବେ ଆମେ ରଖିଦେମା ସାଇଡରେ। ଆଉ ଗ୍ୟାସ୍ ଆଡ଼କେ ଯିମା। ଗ୍ୟାସରେ ମୁଇଁ ଗୋଟେ ପ୍ୟାନଟେ ବସେଇ ଦେଇଛେଁ, କଡ଼େଇଟେ ବସେଇ ଦେଇଛେଁ, ସେଥିରେ ରିଫାଇନ ତେଲ ଦେବି। ତେଲ ଇନେ ମୁଇଁ 2 ଚାମଚ ନେଇଛେଁ। ତେଲ ଗରମ ହେଲା ପରେ ମୁଇଁ ଅଧା ଚାମଚ ଜିରା ଦେଇଛେଁ, 2 ପିଞ୍ଚ ମୁଇଁ ହିଙ୍ଗ ଦେଇଛେଁ। ବହୁତ ବଢ଼ିଆ ଟେଷ୍ଟ ଲାଗ୍ବା ଆଉ ହଜମ କରବାରେ ବି ସାହାଯ୍ୟ କରସି। ଇନେ ଏବେ ଯେନ୍ ପିଆଜ କାଟିକରି ରଖିଥିଲି, ପିଆଜକେ ଦେଇଦେବି ଆଉ ତାର ସାଙ୍ଗେ ଭୁସଙ୍ଗ ପତ୍ର ଟିକେ ଦେଇଦେବି ଆଉ ତାକେ ଭଲ ଭାବେ ଭାଜିଦେବି। ପିଆଜକେ ଆମେ ଇନେ ବେଶୀ ନି ଭାଜୁ, ହାଲକା ଭାଜମା। ତାରପରେ ଆମେ ମେକାକେ ଦେଇଦେମା। ତ ଇନେ ଦେଖିପାରୁଥିବେ, ମୁଇଁ 1 ମିନିଟ ଯାଏ ଭାଜି ଦେଇଛେଁ ଆଉ ପିଆଜ ହାଲକା ଭାଜି ହେଇଯାଇଛେ। ଏବେ ଆମେ ଯେନ୍ ମେକା ବାହାର କରିଥିଲା, ସେଟାକେ ଆମେ ଇନେ ଦେଇଦେମା। ମେକାକେ ଦେଇ ସାରିଲା ପରେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ସାଦା ନୁନ୍ ଦେଖିପାରୁଥିବେ, ମୁଇଁ ଅଧା ଚାମଚ ଦେଇଛେଁ। ତାର ସାଙ୍ଗେ ମୁଇଁ କଲା ନୁନ୍ ନେଇଛେଁ ଅଧା ଚାମଚ, ମାନେ ଟୋଟାଲ ସ୍ୱାଦ ଅନୁସାରେ ମୁଇଁ ଦେଇଛେଁ। ତାର ସାଙ୍ଗେ କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇଛେଁ ଅଧା ଚାମଚ, ଆଉ ତାର ସାଙ୍ଗେ ଧନିଆ ପାଉଡର ଅଧା ଚାମଚ, ଜିରା ପାଉଡର ଅଧା ଚାମଚ, ଆଉ ହଳଦୀ ଦେବେ 2 ପିଞ୍ଚ, ବେଶୀ ଆପଣ ହଳଦୀକେ ନାଇଁ ଦେବେ। ଗରମ ମସଲା ଅଧା ଚାମଚ ଦେଇଦେବେ ଆଉ ତାକେ ଭଲ ଭାବେ ଗୋଲେଇ ନେବେ। ଇ ମେକାଟା ଯେହେତୁ ସୁଇଟ୍ କର୍ନ ଏ, ତ ବେଶୀ ଆପଣକେ ଭାଜିକେ ନି ଲାଗେ, ସେଟା ବହୁତ ଜଲଦି ସିଝି ଯିସି। ଆଉ ଯଦି ଦେଶୀ ମେକା ଯଦି ଆପଣ ନେଇଥିବେ, ତ ସେଟାକେ ଟିକେ ହାଲକା ସିଝେଇ ଦେବେ, ସିଝେଇ ସାରିଲା ପରେ ଇ ରେସିପିଟାକେ ଆପଣ ବନେଇ ପାରବେ। ଇନେ ଦେଖିପାରୁଥିବେ, ମୁଇଁ ଗ୍ୟାସର ଆଞ୍ଚଟାକେ ଲୋ ଟୁ ମିଡିୟମରେ ରଖିଦେଇଛେଁ। ତାରପରେ ମୁଇଁ ଭଲ ଭାବେ ଭାଜୁଛେଁ। ଇନେ ଆପଣକେ ବେଶୀ ଟାଇମ ନି ଲାଗେ। ଆପଣ ଯେତେବେଲେ ଭଲ ଭାବେ ମିଶେଇ ଦେବେ, ମିଶେଇ ସାରିଲା ପରେ ଆପଣ କଭର କରିଦେବେ ଆଉ 2 ମିନିଟ ଭଲ ଭାବେ ଟିକେ ସିଝବା ଲାଗି ଛାଡ଼ିଦେବେ। ବହୁତ ବଢ଼ିଆ ଭାବେ ସିଝି ଯିସି, ବେଶୀ ଟାଇମ ନି ଲାଗେ। ଯଦି ଦେଶୀ ମେକାକେ ଆପଣ ନଉଛନ୍ ତ ସିଝେଇ କରି ନେବେ, ତ ସେଟା ବି ବେଶୀ ଟାଇମ ନି ଲାଗେ। ଆଉ ଇନେ ଦେଖିପାରୁଥିବେ, ମୁଇଁ ବିଲକୁଲ ବି ତାକେ ନି ସିଝେଇ, ଯେହେତୁ ଇଟା ମିଠା ମେକା ଏ, ସୁଇଟ୍ କର୍ନ ଏ, ମୁଇଁ ତାକେ ନି ସିଝେଇ, ଡାଇରେକ୍ଟ ହିଁ ମୁଇଁ କରୁଛେଁ। ଇନେ 2 ମିନିଟ ପରେ ମୁଇଁ ଆପଣକେ ଦେଖଉଛେଁ। ଇନେ ଦେଖିପାରୁଥିବେ, ମେକା ଆମର ପୁରା ଭାବେ ସିଝି ଯାଇଛେ। ଏବେ ଲାଷ୍ଟରେ ଟିକେ ମୁଇଁ ଚାଟ୍ ମସଲା ନଉଛେଁ ଚଟପଟା କରବାର୍ ଲାଗି ଆମର୍ ମେକାକେ, ଆଉ ତାର୍ ସାଙ୍ଗେ ମୁଇଁ 1 ଚାମଚର ମୁଇଁ ଲେମ୍ବୁର ରସ୍ ଦଉଛେଁ, ଆଉ ତାକେ ଭଲ୍ ଭାବେ ଗୋଲେଇ ନେବି। ଇନେ ଗୋଟେ କଥା ଧ୍ୟାନ ରଖବେ, ମୁଇଁ ଇନେ ଲଙ୍କା ନି ଦେଇ। ଯଦି ଆପଣକେ ଲଙ୍କା ପସନ୍ଦ ଅଛେ ତ ଆପଣ ଦେବେ। ଯଦି ଛୁଆମାନଙ୍କର ଲାଗି ବନଉଛନ୍ ତ ଆପଣ ଲଙ୍କାକେ ସ୍କିପ୍ ବି କରିପାରବେ। ଆଉ ଯଦି ଆପଣ ଚାହିଁବେ ବେଲେ ଲାଷ୍ଟରେ ବି ଆପଣ ଛୁଆମାନଙ୍କର ଲାଗି କାଢ଼ି କରି ଲାଷ୍ଟରେ ଆପଣ ଚିଲି ଫ୍ଲେକ୍ସ ଏଡ୍ କରିପାରବେ। ଇନେ ଦେଖିପାରୁଥିବେ, ମେକା ଆମର୍ ବନି ଯାଇଛେ। ଏବେ ଆମେ ଗ୍ୟାସଟାକେ ବନ୍ଦ କରିଦେମା। ତ ଇନେ ଆମର୍ ମେକା ରେଡି ହେଇଯାଇଛେ। ତ ଏବେ ଆମେ ଗୋଟେ ପ୍ଲେଟରେ ସର୍ଭ କରିଦେମା। ଇନେ ଦେଖିପାରୁଥିବେ, ଆମର୍ ମେକାର ରେସିପି କେତେ ବଢ଼ିଆ ଲାଗୁଛେ। ଇଟାକେ ଆପଣ ମେକାର ଭଜା ବି କହିପାରବେ, ବହୁତ ଟେଷ୍ଟି ଲାଗ୍ସି, ଛୁଆମାନକେ ବହୁତ ବଢ଼ିଆ ଲାଗ୍ବା, ବହୁତ ଖୁସିରେ ଖାଏବେ। ତ ଆଜିର ମୋର୍ ରେସିପି ସରି ଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ରେସିପି ଯଦି ଭଲ୍ ଲାଗିଥିବା ତ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଆଜି ରହିଲି।